ହାଏ ଗାଏଜ୍, କେନ୍ତା ଅଛ? ମୁଇଁ ଆଶା କରୁଛେଁ ତମେମାନେ ଭଲରେ ଥିବ ଆର୍ ମୋର୍ ଚ୍ୟାନେଲ୍ କେନ୍ତା ସବସ୍କ୍ରାଇବ୍, ଲାଇକ୍ କରୁଥିବ। ଇଛେନ୍ ବର୍ତ୍ତମାନ ଆମେ ଇଟା ଯିବାର୍ ଲାଗି ଚାହୁଁଛୁଁ, ଇଟା ମହାଶିବରାତ୍ରି ଦେଖବାର୍ ଲାଗି। ଆମର୍ ବାବୁ ଦେଖ, ମଦ ପେଲା ଏନ୍ତା ହିଟି ହୁଟା ପଡୁଛେ ଖୁସିରେ। ଇଟା ଯଉଛୁଁ, ଇଟା କେନ୍ ଲିପଷ୍ଟିକ୍, କେନ୍ ପାଉଡର, କେନ୍ ଛୁଆ, କେନ୍ ପୁତା ଧରିକରି ଇଟା ଚାଲିଛନ୍, ବାଟେ ବାଟେ ଯଉଛନ୍। ଇଟା ମହାଶିବରାତ୍ରି ଦେଖମୁ ବୋଲି ଆଶାଟେ ସବକର୍ କିନି, ଭଗବାନକେ ଦର୍ଶନ କରବାର୍ ଲାଗି ଯଉଛନ୍ ଆରୁ ସବେ ଖୁସିରେ ଦର୍ଶନ କରି କରି ବି ଆସବେ। ଇଛେନ୍ ବର୍ତ୍ତମାନ ଆମେ ରୋଡ ପଏଣ୍ଟରେ ଆସି ଯାଇଛୁଁ ଆରୁ ଇଆଡ଼େ ଦେଖି ପାରୁଥିବ, ଇଟା ଅଯୋଧ୍ୟା ଛକ ଆଡ଼େ ଯାଏସି, ଇଆଡ଼େ ଗୁଣ୍ଡମ ପଞ୍ଚମପଲ୍ଲୀ ଯାଏସି। ଆମେ ଗୁଣ୍ଡମ ପଞ୍ଚମପଲ୍ଲୀ ଆଡ଼େ ଯଉଛୁଁ। ଇଛେନ୍ ବର୍ତ୍ତମାନ ମେଲା ପାଖକେ ଆମେ ପହଞ୍ଚି ଗଲୁନ। ଆର୍ ଇଟା ଦେଖୁଥିବ, ପୁରା ଖେଲଣା ମାନେ ଦୁଇ ସାଇଡକେ ବସା ହେଇଛେ। ଆର୍ ବହୁତ ସାରା ଲୋକ୍ କିନି ମେଲା ଦେଖବାର୍ ଲାଗି ବି ଆସିଛନ୍। ବେଶୀ କିନା କିନି ଆମର୍ ଓଡ଼ିଆ ଲୋକର ଷ୍ଟାଇଲ୍ ବେଶୀ ହେଇଯାଇଛେ, ନି କହନ। ଯେନ୍ ପାଉଡର ନି ଥିଲା ଲୋକ୍ ବି ଖାର୍‌କେ ଟିକେ ମାଖେଇ ଦେଇକରି ପୁରା ଷ୍ଟାଇଲ୍ ଦେଖେଇ ଦଉଛନ୍। ଇଟା ଦେଖୁଛ କେଁ ସବୁଆଡ଼େ, ଇଟା ହଉଛେ ମନ୍ଦିର ଶିବ ବାବାଙ୍କର, ମହାଦେବ, ହର ହର ମହାଦେବ। ସେ ଜାଗାରେ ବସିଛନ୍, ସମସ୍ତଙ୍କୁ ଆଶୀର୍ବାଦ ଦଉଛନ୍। ଇଟା ଦେଖୁଛ କେଁ, ଚପଲ ଖାଲି ଦେଖୁଛ କେଁ, କେତେ ଲୋକ୍ ବି ଦର୍ଶନ କରବାର୍ ଲାଗି ଆସିଛନ୍। ଆର୍ ଇନର୍ ଗୁଟେ ମନ୍ତ୍ରୀଟେ କି ନେତା ଗୁଟେ ଯେ କହି ନି ପାରେ, ଗୁଟେ MLAଟେ କି କେନ୍ଟେ ବି ଆସିଛେ। ଆର୍ ତାର୍ ଲାଗି ଆହୁରି ଲୋକ୍ ଭିଡ଼ ହେଇଛନ୍। ଆର୍ ଇଟା ଦେଖି ପାରୁଥିବ, ଦେଖୁଛ, ମା ବହେନ୍ ମାନେ ସମସ୍ତେ ଇଟା ଯଉଛନ୍ ଇଟା ଦର୍ଶନ କରବାର୍ ଲାଗି। ଇଟା ଆମର୍ ଓଡ଼ିଆ ଲୋକ୍ ମାନେ ଇନ ଚପଲ ଖୁଲିକରି ଇଟା ଭିତରକେ ଯଉଛନ୍। ଆର୍ ମୁଇଁ ଚପଲ ଯୁଗିଆ ଅଛେଁ। ଆରୁ ସେଥିର୍ ଲାଗି ଆର୍ କାଁ କରମି, ଭଗବାନକେ ତ ମୁଇଁ ଦର୍ଶନ ନି କରି ପାରି, ମାତ୍ର ସୁଟିଂ କରିଛେଁ, ଚପଲ ଯୁଗିଛେଁ ଇଟା ସବକରଟା। ଭଗବାନ ମତେ ଦେଖୁଛନ୍ ନ, କାଁ କରମି, ମଜବୁରିରେ ସେମାନକେ ଦର୍ଶନ ନି କରି ପାରି। ଇଟା ଦେଖୁଛ, ସବୁଆଡ଼େ କିନି ଇଟା କିନି ଭୁଜା ଲିଆ, କାଣା ଫୁକା, ଗ୍ୟାସ୍ ବେଲୁନ୍, କାଣା କାଣା ମାନେ ସବୁ ବିକା ହଉଛେ। ବହୁତ ଖୁସିର୍ ଜାଗାଟେ ଇଟା। ବଜା ବାଲା ମାନେ ଆସିଛନ୍ ସେ ମନ୍ତ୍ରୀକେ ଉତ୍ସାହିତ କରବାର୍ ଲାଗି। ଆରୁ ଇଟା ବଜା ବି ତାକର୍ କାଣା ଏଣ୍ଡୋଡ଼ ମେଣ୍ଡୋଡ଼ ଚାଲିଛେ, ମୁଇଁ ତ କିଛି ବୁଝି ନି ପାରେ, ଫିର୍ ବି ସେନୁ ଦେଖୁଛେଁ, ଆର୍ କାଁ କରମି। ସେଟା ସେ ଯେନ୍ ନେତାଟେ ବି ଆସିଛନ୍, ଆରୁ ବହୁତ ଲୋକ୍ ବି ଆସିଛନ୍। ଇଟା ସେ ନେତା ଏଛେନ୍ ବର୍ତ୍ତମାନ ଯଉଛେ, ଦେଖିନେବ। ଯଦି କିଏ କିଏ ଜାନିଛ ବୋଲେ କମେଣ୍ଟରେ କମେଣ୍ଟ କରବ, ଇ ନେତା କେନ୍ ଏ ଯେ। ଇଟା ସେ ନେତାଟେ ଯଉଛେ ଇଟା। ଇଟା ରୋଲ୍ସ ରଏସ୍ ଗାଡ଼ିରେ ଯଉଛେ, ଆର୍ ତାର୍ ବଡିଗାର୍ଡ ମାନେ ପଛଆଡ଼େ ଅଛନ୍। ଆର୍ ମୁଇଁ ତ ଯେନ୍ତା ଦେଖିଲେ ଯେ ମୁଇଁ ଡରି ଗଲି ସୁଟିଂ କରିଥିନି କିନି। ଆର୍ ଇଟା ଦେଖ, ଇଟା ସବୁଆଡ଼େ ଖେଲଣା ମାନେ ଅଛେ। ଆର୍ ଇଟା ଗୁଟେ ପାଏନ୍ଟେ ରଖିଥିଲେ, ଇଟା ସେ ଗୁର୍ ପାଏନ୍ ଏ, ସମସ୍ତେ ସେନ ଗିଲାସେ ଲେଖା ପିଅନ୍। ଫ୍ରିଟା ବାଲାକେ ତ ଆମର୍ ରିଙ୍କି ଯାଇକରି ଆଘେ ଟଡ଼ପ୍ କିନା ଗୁଟେ ଗିଲାସ ବେଲା, ତାପରେ ମୁଇଁ ଗନି ଆର୍ ଗୁଟେ ଗିଲାସ ଟପ୍ କରି ବେଲନି। ଦେଖି ପାରୁଥିବ, ଏଟା ଗୁର୍ ପାଏନ୍ ଏ, ପିଇଦେନି ଗିଲାସେ, ଝାଡ଼ା ଯୁଡ଼ି କ୍ଲିୟର ଯିବା ବୋଲିକରି। ଆମର୍ ନ ଗୁର୍ ପାଏନ୍ ପିଇଲେ ଝାଡ଼ା କ୍ଲିୟର ଯାଏସି ବୋଲିକରି। ଇଟା ମନ୍ଦିରର ପଛ୍ ଆଡ଼େ ଭୈରବ ଗୁଡ଼ି ଅଛେ। ଆର୍ ଇଆଡ଼କେ ଭୋଜନର ସିଷ୍ଟମ ବି କରାଯାଇଛେ। ଇଆଡ଼କେ ଭୈରବ ଗୁଡ଼ି ଅଛେ, ଆର୍ ସମସ୍ତେ ଇଆଡ଼କେ ଭୈରବ ଗୁଡ଼ିକେ ଦର୍ଶନ କରି ଯାଏସନ୍। ଏ ଦେଖୁଥିବ ମନ୍ଦିର ଏଇଟା ପଛ୍ ଆଡ଼କେ, ଏଇଟା ପାହାଡ଼ ଏ, ପାହାଡ଼ ଉପରେ ଏଇଟା କଂକ୍ରିଟ କରା ହେଇକରି ଏଇଟା ହଉଛେ ଭୈରବ ଗୁଡ଼ି ଯେନ୍ ଦିଶଛେ। ଏଇଟା ହଉଛେ ଶିବ ମନ୍ଦିର। ଆର୍ ଏଇଟା ତଲକେ ଲୋକ୍, ଏଇଟା ଦେଖ ଆମର ରିଙ୍କି ଆସିଛେ। ଆର୍ ଏଇଟା ଯେନ୍ ଡାଉନ୍ ଅଛେ, ଏଇଟା ରୋଡ ଅଛେ ସିଆଡ଼କେ। ଏଇଟା ଦେଖ, ହ୍ୟାଲୋ, ଇଟା ଦେଖି ପାରୁଥିବ, ଏଇଟା ଯଉଛୁଁ ଆମେ ଇଟା ଭୋଜନ କରବାର୍ ଲାଗି, ଭୋଜନାଲୟକେ ଯଉଛୁଁ, ଯେନ ଖାନା ପିନା ରନ୍ଧା ବଟା ହେଇଛେ, ସେ ଜାଗାକେ ଯିମୁ ଇଟା। ଇଟା ଦୁକାନ ମାନେ ଦୁଇ ସାଇଡ୍‌କେ ଅଛେ, ଏନ୍ତା କିନ୍ଦ୍ରି ଗୋଟେ ସାଇଡ୍‌ରେ ଯିବାର୍ ପଡୁଛେ। ଆରୁ ସେ ଜାଗାକେ ଆମେ ଇଟା ଯଉଛୁଁ, ଖାଇବାର୍ ଲାଗି ଯଉଛୁଁ। ଆରୁ ତୁମକେ ସେ ଜାଗାଟା ବି ଖାଇବାର୍ ପିଇବାରଟା ମାନେ ଦେଖାମି। ଇଟା ଦେଖୁଛ, ଦୁଇ ଆଡ଼କେ ପୁରା ସାମାନ ବସିଛେ, ମା ବହେନ ମାନେ ସମସ୍ତେ ଘିନା ବିକନା ଚାଲିଛେ। ଆରୁ ସମସ୍ତେ ଦେଖୁଛନ୍, ବହୁତ ଖୁସି ଲାଗଲା ଯାଇକରି। ଇଟା ପ୍ରସାଦ ଧରିଛେ ଆମର ବିଚରି। ଇଟା ପ୍ରସାଦ ବୋଇଲେ ଇନ ଭାତକେ ଗୁଟେ ପ୍ରସାଦ ଭୋଗ ହିସାବେ ଦିଆଯାଏସି। ଆର୍ ସେଟା ବହୁତ ବଢ଼ିଆ ବି ଲାଗ୍ସି। ଭଗବାନର ପ୍ରସାଦ ତ ଜାଣା ବି ହଉ, ପ୍ରସାଦ ହିଁ ପ୍ରସାଦ ବସନ୍। ଏଟା ଦେଖୁଛ, ଫଟୋ ଦୁକାନ ମାନେ ଅଛେ। ଆର୍ ଏଟା ବହୁତ ଲୋକ୍ ମାନେ ବି କିନି ସେ ଜାଗାରେ ଆସା ଜାନା ଚାଲିଛେ ତାକର୍। ବହୁତ ଲୋକ୍ ଅଛନ୍, ବହୁତ କିଛି ଭଗବାନକେ ଦର୍ଶନ କରବାର୍ ଲାଗି ଆସିଛନ୍, ଆରୁ ଭଗବାନକେ ଦର୍ଶନ କରି କରି ଫିରୁଛନ୍। କିଏ ଦେଖବାର୍ ଲାଗି ଆସିଛେ, କିଏ ଖାଇବାର୍ ଲାଗି ଆସିଛେ, କେତେ ପ୍ରକାରର ଲୋକ୍ ଯାଇଛନ୍ ଭଗବାନ ଟିକେ ଆଶା କରି କରି। ଏଛେନ୍ ଆମେ ବର୍ତ୍ତମାନ ପଲେଇ ଆଇନୁ ନ ଏଇଟା ଖାଇବାର୍ ଜାଗା ନିକେ। ଆର୍ ଦେଖି ପାରୁଥିବ, ଏଇଟା ଯେ ଷ୍ଟାଣ୍ଡ ଲଗା ହେଇଛେ, ଇନୁ ଖାନା ପିନା ବଣ୍ଟା ହଉଛେ। ଇନୁ କିନି ସବକେ ମା ବହେନ ସମସ୍ତେ ମିଳିମିଶି କରି ଖୁଆ ହଉଛେ। ବୁଫେ ସିଷ୍ଟମ ଅଛେ, ଖାଡ଼ା ଖାଡ଼ା ଖାଇବ ତମର ହିସାବର କଥା, କେନ୍ ବସିକରି ବି ଖାଇଲା ବଲ ତ। ଏଇଟା ଆସିଯାଇଛୁଁ ଆମେ ଇନୁ, ଏଇଟା ଖଲି ମିଲୁଛେ, ଇନୁ ଖଲି ଗୁଟେ ଧରିକରି ଏଛେନ୍ ପଲେଇ ଯିମା। ଖଲିଟା ମଙ୍ଗା ହେଇଛେ, ଇନୁ ଖଲି ଗୁଟେ ଗୁଟେ ଯେନ୍ ହିସାବେ ଯାନ୍ ଖିଚି କରି ଧରିକରି ଯିବାରଟା ଏ। ଇଆଡ଼କେ ଯେନ୍ ଦେଖୁଛ, ଏଇଟା କିନି ଖାନା ଦିଆ ହଉଛେ। ଏଇଟା ପାଲାଉ ରାଇସ୍ ଆର୍ ଦାଏଲ୍ ଆରୁ ତରକାରୀ ଆର୍ ଗୁଟେ କାଣା ପାତରଘଣ୍ଟା ଗୁଟେ ଗୁଲା ଗୁଲାଟା। ଏଇଟା ଦେଖୁଛ, ଏଇଟା ଦାଏଲ୍, ଏଇଟା ଚଟନି ହିସାବରେ, ଏନ୍ତା ହିସାବେ ଭଗବାନର ଏଇଟା ବନା ହେଇଛେ। ଆର୍ ଏଇଟା ଖଉଛୁଁ, ଏଇଟା ସମସ୍ତଙ୍କୁ ମିଲିଛେ। ଏଇଟା ଦେଖୁଛ, ଆମର ବିଜରି ଗୁଟେ, ମୁଇଁ, ଏଇଟା ନନୀ ମାନେ ବି ଖଉଛନ୍, ଆଉର୍ ଅନେକ ଲୋକ୍ ବି ଖଉଛନ୍ ଏଇଟା। ତାପରେ ଏଇଟା ଦେଖୁଛ କେଁ, ଏଇଟା ଆମର ପାର୍ଟି ବି ଅଛନ୍, ଏଇଟା ବୋଧେ ଖଲି ଆନି ଯାଇଛନ୍। ଆର୍ ଏଇଟା ସବୁ ବହୁତ ଭିଡ଼ ଅଛନ୍। ଆମର ବି ବସି ଆହୋ ଆର୍ ଦୁଇଟା ଘିନି ଆନିଛି ଅଛି। ଇଟା ଗୁଟେ ଧରିଛେ ଖଲିକେ, ଖାଲିଟା ଆମର ବାବୁ ଆର୍ କିନ୍ଦରୁଛେ। ମୁଇଁ ଯାଏତି ବୋଲଛେ। ରହ ରେ ବାବୁ, ତୁଇ ତ ଇଟା ଖାଇ ନି ପାରନୁ ଆର୍ କାଣା ଛିନି ଯିବୁ ବୋଲି ମୁଇଁ କହୁଛେଁ। ଆର୍ ଦେଖୁଛ କେନ୍ତା ଖଲିକେ ଧରିଛେ। ଆରୁ ଇଟା ଗୁଟେ ଦେଖୁଛ, ଚଷମା ପିନ୍ଧି ଦେଇଛେ ତାର୍, ସେ ମୋର୍ ଦାଦା ତାର୍ ପୁଅ ଲାଗି ଘିନି ଦେଇଛେ ଇଟା ଚଷମାଟେ। ଆରୁ ଇଆଡ଼େ ଦେଖୁଛ କେଁ, ଇଟା ଯେନ୍ କଲସ୍ ବହୁ ପାର୍ଟି, କଲସ୍ ବହୁ ଇଟା କେତେ କେତେ ମା ବୁହେନ୍ ମାନେ କଲସ୍ ବୋହିଥିଲେ। ଦେଖ, ଜାଗର ଯେନ୍ଟା, ଇଆଡ଼େ ଗୁଟେ ସିଷ୍ଟମ୍ ଅଲଗା, କଲସ୍ ବୋହି କରି ଜାଗର ବୋହିସନ୍। ଆର୍ ସେଟାକେ କାଣା କରସନ୍ ଯେ କିଏ ଜାନଛେ। ଆମର୍ ସିଆଡ଼େ ଯେ ସନ୍ଧ୍ୟାରେ ଜାଗର ଜାଲସନ୍, ଇମାନେ ତ ପୁରା ଦିନ ସାରା ବି ଇଟା ଜାଗର ଜାଲୁଛନ୍ ଏନ୍ତା ଲାଗୁଛେ। ଦେଖୁଛ କେଁ, ଚାରିଆଡ଼େ ସବୁଆଡ଼େ ମା ବୁହେନ୍ ମାନେ, ଦେବତା ବି ଆସିଛେ ଇନ, ସେ ଦେବତା ବି ଖେଲୁଛେ, ଜାନଛ କେଁ? ଇଟା ଦେଖୁଛ କେଁ, ସବୁଆଡ଼େ ପୁରା ମା ବୁହେନ୍ ମାନେ ଅଛନ୍। ଆର୍ ଇଛେନ୍ ଆମେ ଇଟା ପଲେଇ ଆଇଲୁନ ଘରକେ, ଆର୍ ଘରେ ଦେଖୁଛ ଛୁଆମାନେ ଯେନ୍ଟା ଆନିଛନ୍ ଗାଡ଼ି ମଟର ମାନେ ଖେଲୁଛନ୍ ଇଟା ଯେ, ସେ ରଥ ଦୁତିଆ ଦେଖିକରି ଆଏଲା ଏନ୍ତା ଲାଗୁଛେ। ଘରେ ଇଟା ସମସ୍ତେ ଇଟା ଦେଖୁଛ ଛୁଆମାନେ କେନ୍ତା ପିଁ ପାଁ ପୁଁ ପାଁ ବଜେଇ ଆନୁଛନ୍, ତାକର୍ କାଣା କାଣା ମାନେ ଇଟା ଗାଡ଼ି ମାନେ ଯେତେ ଘିନି ଆନଲାଟା ମାନେ। ଆର୍ ଯେନ୍ ଖଜା ମିଠେଇ ମାନେ ଆନିଥିଲେ ସବୁ ଘିନି ଘୁନାରେ ଖାଏଲେ ଆର୍ ଇଟା ଖେଲା ବୁଲା ମାନେ କରୁଛନ୍। ଦେଖୁଛନ୍ ଛୁଆମାନେ, ଇଟା ଯେନ୍ ନି ଗଲା ଲୋକ୍ ମାନେ ଯେନ୍ ବାର ଦୁଆରେ ବସିଛନ୍, ଇଟା ନି ଗଲା ଲୋକ୍ ମାନକେ ଭାଷଣ କେଚୁଛନ୍, ଏନ୍ତା ଦେଖନୁ ସେନ୍ତା ଦେଖନୁ କହୁଛନ୍। ହାଏ ଗାଇସ୍, ଭିଡିଓ ଭଲ୍ ଲାଗଲା କି ନି?